ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମହାଲକ୍ଷ୍ମୀ। ସମସ୍ତଙ୍କୁ ମୋର୍ ମାଣବସା ଗୁରୁବାର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ତ ମୁଇଁ ମୋର୍ କାମ୍ କବାର୍ ସରେଇ ସୁରା କରି ଇଟା ଦେଖ, ମହାଲକ୍ଷ୍ମୀଙ୍କୁ ଇଟା ଆହ୍ୱାନ କରୁଛେଁ। ତ ଯେହେତୁ ମୁଇଁ ଫାର୍ଷ୍ଟ, ଇଟା ହଉଛେ ସେକେଣ୍ଡ ପାଲି, ତ ଫାର୍ଷ୍ଟ ପାଲି ନାଇଁ କରିଥାଇ, ତ ଇଟା ହଉଛେ ସେକେଣ୍ଡ ପାଲି। କରିଦେବ, ବାର ବାର କଲ୍ କରୁଛି। ତ ଦେଖୁନ୍, ଫେର୍ ଇଟା ମୁଇଁ କଲ୍ କାଟିଦେଲେ ହେଟା ଯେନ୍ ଆଇସେ ନା ଟେମ୍ପଲେଟ୍, କିଏ କଲ୍ କରେ ହେଟା କହିକିନା, ହେଟା ଆସୁଛେ ବୋଲେ ଭିଡ଼ିଓ ଅଫ୍ ହେଇଯାଉଛି। ପୂଜା କରି କରି ମା'କେ ବନ୍ଦାପନା କରି କରି ଘର୍ ଭିତରକେ ନେଇକରି ଯାଏସନ୍। ତ ସେଥିର୍ ଲାଗି ଇଟା ମୁଇଁ ପୂଜା ଉଜା କରିଦଉଛେଁ। ଯେହେତୁ ସାଉଣ୍ଡ ଆସୁଥିଲା, ସେଥିର୍ ଲାଗି ମୁଇଁ ହୁଲାହୁଲି ଦେବାର୍ଟା ଆଉ ସେ ସାଉଣ୍ଡକେ ମୁଇଁ ନାଇଁ ରଖିନ, ମ୍ୟୁଟ୍ କରିଦେଇଛେଁ ଆଉ ଭଏସ୍ ଓଭର୍ ଦେଇ ଦଉଛେଁ। ତ ଆପଣମାନେ ଟିକେ ଆଡ଼ଜଷ୍ଟ କରିଦେବେ। ତ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ଜୁଡ଼ିଛନ୍ ନୂଆ ପୁରୁଣା, ସମସ୍ତଙ୍କୁ ବହୁତ ବହୁତ ୱେଲକମ୍। ଆଉ ଯେନ୍ମାନେ ବି ନୂଆ କରି ଜୁଡ଼ିଛନ୍, ସବସ୍କ୍ରାଇବ୍ ନାଇଁ କରିତ, ଜଲ୍ଦି ସବସ୍କ୍ରାଇବ୍।